ହେଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନଙ୍କୁ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ଆମେ ଯାଉଛୁ ଏଛେନ୍ ଗୁଟେ ବର୍ଥଡେ ପାର୍ଟିକେ। ଆଉ ନାନୀ ଘରନୁ ପହଞ୍ଚିଲୁ ଆମେ, ଠିକ୍ ସନ୍ଧ୍ୟା ହେଇଗଲା। ଆଉ ଘାଏ ଅଟକିଲୁ, ଆଉ ମାଉସୀ ଘରେ ବି ଦୁଇ ଜଣ ଆସିକିରି ଘରେ ବସଛନ୍। ବାକି ଯିବାର୍‌କେ ତ ପଡ଼ବା ବର୍ଥଡେ ପାର୍ଟିକେ, ଯେହେତୁ ଡାକିଛନ୍, ବହୁତ ଦିନୁ ଡାକିଛନ୍। ଆଉ ବହୁତ ମାନେ ତାକର୍ ଆମର୍ ସମସ୍ତଙ୍କର୍ ବହୁତ ନିଜର୍ ଲୋକ୍ ବି ଆନ୍, ବହୁତ ଆଏସନ୍ ଆମର୍ ସବୁ କାମରେ, ତ ଯିବାର୍‌କେ ହିଁ ପଡ଼ବା। ଆଉ ନିନି ନି ଯାଏ କହେଲା, କାଏଁ କି ତାହାକେ ଟିକେ ଭଲ୍ ନି ଲାଗବାର୍ ଯାଇ ଆସିକରି, ହେଥିର୍ ଲାଗି ଆଉ ଘରେ ମୁଇଁ ଭାତ୍ ଖାଇକରି ଶୁଇଦେମି ବଏଲା। ତ ହଁ ବଏଲି, ଫେର୍ ଯଦି ନେମି ଇଆଡ଼୍ ସିଆଡ଼୍ ଫେର୍ ପେଟ୍ ଗରମ୍ ହେଲେ ବଏଲି, ଆଉ ଥାଉ ବଏଲି। ହେନ୍ତେ ତ ଆଇଛୁଁ ଫେର୍ ତଲାବିରାନୁ। ଆଉ ନୁନିକେ ନି ନିଏ, ବାକି ଚାଲ୍ ବଏଲି, ସେ ହିଁ ନି ଯାଏ ବଏଲା, ତ ମୁଇଁ କାଣା କରମି? ଆଉ ଥାଉ। ବାଟେ ଯାଉଛନ୍ ଲୋକମାନେ ତ ଦେଖୁଛନ୍। ତ ଫେର୍ ମୁଇଁ ସେନ୍‌କେ ପହଞ୍ଚିକରି ଦେଖଉଛେଁ, କାହାର ବର୍ଥଡେ ଅଛେ ଆଉ କାହାର ପାର୍ଟିରେ ଆମେ ଯାଉଛୁଁ ଯେ। ଆଉ ତାକର୍ ସାଙ୍ଗ ଜଣେ ଆସ୍‌ବେ, ତ ତାହାକୁ ଡାକିଛୁଁ, ତାକର୍ ଫ୍ୟାମିଲି ଯିବେ, ତ ସାଙ୍ଗେ ଯିମୁ ବୋଲିକରି ସେମାନଙ୍କୁ। ଷ୍ଟୋର୍ ଛକ୍‌ନୁ, ଇଟା ସମଲେଇ ମନ୍ଦିର୍ ବାଟ୍ ଦେଖୁନ୍, ଇଟା ଷ୍ଟୋର୍ ଛକ୍ ସମଲେଇ ମନ୍ଦିର୍, ସମଲେଇ ମନ୍ଦିର୍ ସାମ୍ନାରେ ଅଛୁଁ ଆମେ ଏଛିନି। ଇଆଡ଼େ ଇମାନେ ଅଛନ୍। ଆଉ ସେନିକେ ପହଞ୍ଚି କରି ହିଁ ମୁଇଁ ଆପଣମାନଙ୍କର ସାଙ୍ଗେ ଫିର୍ କଥା ହଉଛେଁ। ଇଟା ଆମେ ପହଞ୍ଚି ଗଲୁ ଏଛେନ୍ ଭୁଜି ନିକେ। ଏଟା ସେ ବାବୁର ଫଟୋ ଦେଖୁନ୍, କେନ୍ତା ସବୁଥି ଲାଗିଛେ, ବଢ଼ିଆ ଲାଗୁଥିଲା, ବହୁତ ବଢ଼ିଆ ତାକର୍ ଡେକୋରେଟ୍, ମାନେ ବଢ଼ିଆ ସଜାସୁଜି ତାକର୍ ବଢ଼ିଆ ହେଇଥିଲା ପୁରା ସବୁଆଡ଼େ। ବାବୁ ବି ବହୁତ କ୍ୟୁଟ୍‌ଟେ, ପୁରା ସୁନ୍ଦରୁଟେ। ଆଉ ଇଟା ବାବୁକେ ତାକର୍ ମା ଧରିଛନ୍ ଆଉ ଷ୍ଟେଜ୍‌ରେ ଅଛନ୍। ଆଉ ଇଟା ଏଛେନ୍ ଆମେ ଯାଉଛୁଁ କାର୍ଡ ଦେବାର୍ ଲାଗି। ଆଉ ଇଟା ତାକର୍ ଯେନ୍ ସାଙ୍ଗର ୱାଇଫ୍। ଇଟା ଏଛେନ୍ କାର୍ଡ କୁଡ଼ା ଧରି ଧୁରା ସାଇଲୁ, ଏଛେନ୍ ଭୁଜି ଖାଏମା, ଭୁଜି ଖାଇବାର୍ ଟାଇମ୍ ଆସ୍‌ଲା। ଆଉ ଇଟା ଆମେ ଖାଉଥିଲୁ, ସେ ତାକର୍ ସାଙ୍ଗର ୱାଇଫ୍ ଆଉ ମୁଇଁ ଆଉ ସେ ବାବୁ କରି। ଆଉ ନିନି ନି ଯାଇଥାଇ, ଭଲ୍ ନି ଲାଗୁଥାଇ, ଖାଲି ଖାଲି ଲାଗୁଥିଲା। ହେଲେ ଯାଇଥିଲେ ବି ବହୁତ ପୁରା କେଚ୍ କେଚ୍ ହେଇଥିତା, ବହୁତ ଗରମ ଲାଗୁଥିଲା ସେନୁ, ବହୁତ ଗରମ। ତୋତେ କେତନି କେତେ ଭଲ ପାଉଛେ, ଆରେ ତୋତେ କେତନି କେତେ ଭଲ ପାଉଛେ। ଆଉ ଇଟା ଦେଖୁନ୍ ଭୁଜି, ଇନୁ ବି ମାନେ ଭିତର୍ ଆଡ଼େ ବି ବସବାର୍ ଲାଗି ଥିଲା, ବାହାର୍ ଆଡ଼େ ଠିଆ ହେଇକରି ବି ଖାଇ ପାରବେ। ଆଉ ଇଟା ବାବୁକେ ଦେଖୁନ୍ କେନ୍ତା ମାନେ ଗାଡ଼ିରେ ବସିଛନ୍, ଆଉ ଜଣେ ପଛାଡ଼େ ଅଛନ୍, ଆର୍ ରିମୋଟ୍‌ରେ ଚଲଉଛନ୍ ଗାଡ଼ିଟା। ପୁରା କ୍ୟୁଟ୍ ବାବୁଟେ, କେନ୍ତା ବଢ଼ିଆ ପୁରା ସବୁଥି ବୁଲୁଥାନ୍, ଆଉ ଟିକେ ବି ମାନେ କାନ୍ଦୁ ନାଇଁ ଥାଇ, କିଛି ନାଇଁ, ପୁରା ଆରାମସେ ବୁଲୁଥାନ୍ ସବୁଆଡ଼େ। ବଢ଼ିଆ ଲାଗୁଥାଏ ବି ଦେଖବାର୍ ଲାଗି। ଆଉ ଇଟା ଦେଖୁନ୍, ଇ ତାକର୍ ସାଙ୍ଗମାନେ ସବେ ଡାନ୍ସ କରୁଥିଲେ। ଇଟା ଲାଷ୍ଟକେ ଆମକୁ ଛାଡ଼ିଦେଲା ପରେ ଆମେ ଘରକେ ପଲାଲୁ। ତାର୍ ପରେ ଏମାନେ ଗଲେ, ନାଚିଲେ, ଡେଗଲେ, ଖାଇଲେ, ଆଉ ଏତ୍କେ ଫେର୍ ଘରକେ ଆସ୍ଲେ। ଆଉ ଇ ବ୍ଲଗ୍ଟା ଫେର୍ ମୁଇଁ ଇନୁ ଏଣ୍ଡ କରୁଛେଁ। ଫେର୍ ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ ଟାଟା, ବାଏ।